ସ୍ୱାଗତ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଆଜକା ଆପଣମାନକେ ନୂଆ ରେସିପି ଗୁଟେ ଦେଖାମି, ଆଉ ସେଟା କାଣା ଯେ, ଦେଖଲେ ଆପଣମାନେ ଜାନିପାରବେ। ଆଉ ବହୁତ ବଢ଼ିଆ ଜିନିଷଟେ ବନାମା। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ମାନେ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରିଦେବେ, ନାଇଁ ଭୁଲବେ। ଆଉ କମେଣ୍ଟ କରବାଟା ନାଇଁ ଭୁଲବେ ସାଙ୍ଗମାନେ, ଜରୁର କମେଣ୍ଟ ଟେ କରବେ। ଆସୁନ୍ ଦେଖମା କାଣା ଏ ଯେ। ଆଉ ଆସବା ଭିଡିଓ ମାନେ ଆପଣମାନେ ଭିଡିଓରେ ଜୁଡ଼ି ରହୁନ୍। ଆଉ ଦେଖମା, କେନ୍ତା କେନ୍ତା ପ୍ରକାରର ଭିଡିଓ ମାନେ ଆସବା, ଆଉ କେନ୍ତା କରି ରେସିପି ଆମେ ବନାମା, କେନ୍ ପ୍ରକାରର, ମୁଇଁ ଆପଣମାନକେ ଦେଖଉଛେଁ, ଆସୁନ୍ ଦେଖମା। ହ୍ୟାଲୋ ସାଙ୍ଗମାନେ, ଦେଖୁନ୍, ଇଟା ବିରି ଚାଉଲ୍ ମୁଇଁ ବୁତୁରେଇ ଦେଇଥିନି, ଆଉ ତାର୍ ପରେ ଟିକେ ଶୁଖା କରି ମୁଇଁ କିନି ବାଟି ଦେଇଛେଁ ଗ୍ରାଇଣ୍ଡର୍ ଥି। ଆଉ ଗୁଟେ ନଡ଼ିଆ ମୁଇଁ ନେଇଛେଁ, ଫାଲେ ନଡ଼ିଆକେ ମୁଇଁ କୁରିଦେନି, ଆଉ ଟିକେ ଚିନି ଲଗେଇ କରି ମୁଇଁ ଟିକେ କଢ଼େଇରେ ଟିକେ ଭାଜିଦେନି, ଆଉ ଇଲାଇଚି ଟିକେ ଦେଇ ଦେଇଛେଁ। ଆଉ ଇଟା ପତର୍ ଦେଖୁନ୍, ପତର୍ରେ ଘି ଟିକେ ଲଗେଇ କରି ଦେଖୁନ୍, ଏନ୍ତା ପ୍ରକାରେ ମୁଇଁ ସବୁକେ, ପିଠଉକେ ପତର୍ ଥି ଦେଇଦେମି। ଆଉ ସବୁଥି ନଡ଼ିଆକେ ଦେଇଦେମା। ଆଉ ତାର୍ ପରେ ଆମେ କିନି ସିଝେଇଦେମା। ଆଉ କେନ୍ତା କେନ୍ତା ମୁଇଁ କରୁଛେଁ ଯେ ଆପଣମାନେ ଦେଖୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ବହୁତ ହିଁ ବଢ଼ିଆ ଟେଷ୍ଟ ଲାଗ୍ସି ଇ ପିଠାଟା, ସିଝାଲା ପିଠା, ପତର୍ ପିଠା କହେସନ୍ ଇଟାକେ। ଯେ ଯେନ୍ତା ପ୍ରକାର କହିପାରଲା, ସଭେ ସବୁ ପ୍ରକାର କହେସନ୍। ତ କଞ୍ଚା ପତର୍ ହେଇଥିଲେ ଟିକେ ବହୁତ ବଢ଼ିଆ ହେଇଥିତା, ଆଉ ଇଟା ଶୁଖା ପତର୍ ଏ। ଆଉ ଇଥିରେ ମୁଇଁ ଦେଖୁନ୍, ସେ ସିକ୍ ଯେନ୍ ବଲସନ୍, ସେଟା ଗୁଟେ ଗୁଟେ ଲଗେଇ ଦଉଛେଁ, ଯେନ୍ଟା କି ବାହାରକେ ନି ବାହାରିବା, ସେଥିର୍ ଲାଗି ବୋଲିକରି। ଆଉ ସେ ସିକ୍ଟା ନୂଆ ସିକ୍ ଏ। ତ ଦେଖୁନ୍, ମୁଇଁ ଗୁଟେ ଥାଲିରେ ସବୁକେ ରଖିଦେମି। ଆଉ ତାର୍ ପରେ ଗୁଟେ ଡାଲିଆଟେ ନେମା, ଆଉ ସେଥିରେ ଷ୍ଟାଣ୍ଡ ଲଗେଇଦେମା, ଆଉ ତାର୍ ପରେ ଆମେ ଥାଲିରେ ବସେଇଦେମା, ଆଉ ଢକନ୍ ଗୁଟେ ଢାପିଦେମା। ଦେଖୁନ୍, ଇ ପତର୍ ପିଠାଟା କିନି ଯେ ଯେନ୍ତା ପ୍ରକାରେ ବନେଇ ପାରଲା, ସଭେ ଗୁଟେ ପ୍ରକାରେ ନୁହେଁ ବନଉନ୍, ସମସ୍ତେ ଅଲଗା ଅଲଗା ପ୍ରକାରେ ବନାସନ୍। ମୁଇଁ ଗୁଟେ ନୂଆ ପ୍ରକାରେ ବନଉଛେଁ, ଦେଖୁନ୍। ତ ଆପଣମାନକେ ଇ ପିଠାଟା କେନ୍ତା ଲାଗଲା, ଇ ପତର୍ ପିଠାଟା ଯେ କମେଣ୍ଟରେ ଜଣାବେ। ଆଉ ଖାଇଲେ ଯେ ଟେଷ୍ଟଟା ଜାନି ପାରବେ, ନି ଖାଇଲେ ନି ଜାନି ହୁଏ। ତ ଇଥି ଇ ପତର୍ ପିଠାର ଗୁଟେ ଟେଷ୍ଟ ଅଲଗା ଥିସି। ଆଉ ଇଥିରେ ଅଲଗା ଅଲଗା ପୁର୍ ଭରଲେ ବି ବହୁତ ବଢ଼ିଆ ଲାଗ୍ସି, ଯେନ୍ଟା କି ସେ ରାଇସ୍ର ପୁର୍ ଦେଲେ ବି ବଢ଼ିଆ ଲାଗ୍ସି, କି ଖିରସା ହଉ, ଯେନ୍ଟା ବି ଦେଇପାରନ୍। ଆଉ ଦେଖୁନ୍, ମୁଇଁ ଇଟା ଷ୍ଟାଣ୍ଡ ଗୁଟେ ନେଇଛେଁ, ଆଉ ପାଏନ୍ ଟିକେ ଉଷୁମ୍ ହେଇଗଲାନ, ଆଉ ଥାଲି ରଙ୍ଗୁ ସବୁକେ ଦେଖୁନ୍ ଥୁଇଦେମା, ଆଉ ତାର୍ ପରେ ଆମେ ଥାଲି ଗୁଟେ ଢାପିଦେମା କି ଢକନ୍ଟେ ହଉ ଢାପିଦେମା। ଆଉ ଦେଖୁନ୍, ମୁଇଁ ଢକନ୍ଟେ ବେଲେ ଥାଲିଟେ ମୁଇଁ ଢାପିଦେମି। ଆଉ କିନି 15-20 ମିନିଟ୍, 15 ମିନିଟ୍ ଧରୁନ୍ ସିଝିଗଲା, ଆଉ ତାର୍ ପରେ ଓହ୍ଲେଇ ଆନ୍ନି ଦେଖୁନ୍। ଆଉ ମୁଇଁ ବାହାର୍ କରି କରି ଆପଣମାନକେ ଦେଖଉଛେଁ। ଆଉ ବହୁତ ପ୍ରକାର ଏନ୍ତା ପତର୍ ପିଠାଟା ହେସି, ଇଟା ଗୁଟେ ପ୍ରକାର୍ ଏ। ଦେଖୁନ୍, ମୁଇଁ ହିଟେଇ କରି ମୁଇଁ ଦେଖଉଛେଁ। ଟିକେ ଇଟା ଉଷୁମ୍ ଉଷୁମ୍ ଥିଲା, ଆଉ ମୁଇଁ ହିଟଉଛେଁ। ବେଶୀ ଗରମ୍ ଥିଲେ ନାଇଁ ହିଟେ। ତ ଦେଖୁନ୍, ଟିକେ ଟିକେ ଉଷୁମ୍ ଥିଲା, ଆଉ ମୁଇଁ ହିଟେଇ ପକଉଛେଁ। ଆଉ ଖାଏଲାକେ ତ ବହୁତ ବଢ଼ିଆ ଟେଷ୍ଟ ଲାଗଲା। ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ, ବାକି କିନି ଅପ୍ ଡାଉନ୍, ଅପ୍ ଡାଉନ୍ ହେଇଯାଉଛେ, ତ ମୁଇଁ ଛାଣି ଛାଣି ହିଁ ଭଏସ୍ ଓଭର୍ଟା ଦଉଛେଁ। ତ ଦେଖୁନ୍, ପିଠା କେନ୍ତା ସଫ୍ଟ ହେଇଛେ ପିଠାଟା, କିଛି ବି ହେନ୍ତା ଟାଣ୍ ନି ହେବା, ସଫ୍ଟ ଲାଗୁଥିଲା ଖାଏଲା ବେଲେ। ଆଉ ବିରି ଦେଇଥିବେ ବେଲେ ସଫ୍ଟ ହେସି, ଆଉ ଅଗବା ଚାଉଲ୍କେ ଯଦି ବି କରବେ ବେଲେ ଟିକେ କିନି ମୁଟା ମୁଟା ଲାଗ୍ବା, ଆଉ କିନି ଟାଣ୍ ଲାଗ୍ବା। ତ ବିରି ଦେଲେ କିନି ସଫ୍ଟ ହେସି, ବିରି ବେଶୀ ଟିକେ ଲାଗ୍ସି। ଆଉ ଇଟା କିନି ମୁଇଁ ଉଷୁନା ଚାଉଲ୍କେ ନାଇଁ କରି, ମୁଇଁ ଅଲୁଆ ଚାଉଲ୍କେ ହିଁ କରିଥିନି। ଅଲୁଆ ଚାଉଲ୍ ଆଉ ବିରି ଦେଇକରି ମୁଇଁ କରିଥିନି। ଆଘର୍ ଦିନୁ ସନ୍ଧ୍ୟାରୁ ହିଁ ମୁଇଁ ବିରି ଚାଉଲ୍କେ ବୁତୁରେଇ ଦେଇଥିନି। ଆଉ ସକାଲେ ବାଟି କରି ଇଟା ମୁଇଁ କଲି, ଦେଖୁନ୍। ଆଉ ସଫ୍ଟ ହେଇଥିଲେ ଭଲ୍ ଲାଗ୍ସି, ଆଉ ଟାଣ୍ କଲେ ହେତେ ବି ଭଲ୍ ନି ଲାଗେ। ତ ଦେଖୁନ୍, ପୁରା ସଫ୍ଟ ହେଇଛେ, ଆଉ ଯେନ୍ଟା କି ସେ ଏଣ୍ଡୁରି ପିଠା ଟାଇପ୍ର ହେଇଛେ ଇଟା, ଦେଖୁନ୍। ବାକି ଏଣ୍ଡୁରି ପିଠା ନୁହେଁସେ, ଇଟା ରେଙ୍ଗାଲ ପତରର ପିଠା ଏ। ରେଙ୍ଗାଲ ପତର, କଞ୍ଚା ପତରରେ ବି କରସନ୍ ଇ ପିଠାଟା, ତ ବହୁତ ବଢ଼ିଆ ଟେଷ୍ଟ ବି ଲାଗ୍ସି। ଆଉ କେନ୍ କେନ୍ ଭିଡିଓ ମାନେ ଆସ୍ବା ବେଲେ ମୁଇଁ ଆପଣମାନକେ ଦେଖାମି। ଦେଖୁନ୍, ପିଠାଟା ପୁରା ହେଇଗଲାନ। ଆଉ ଅଧା କିନି ବେଶୀ ଗରମ ଥିଲା ତ ଗୁଟେ ଗୁଟେ ଭାଙ୍ଗି ବି ଯାଇଛେ। ଦେଖୁନ୍, ଭିଡିଓକେ ଇନ ରଖମା। ଜୁହାର, ଜୟ ମା ସମଲେଇ।